ହାଏ ଫ୍ରେଣ୍ଡସ୍, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛି ଆପଣମାନେ ସମସ୍ତେ ଭଲ ଥିବେ, ଆମେମାନେ ବି ସମସ୍ତେ ଭଲ ଅଛୁ। ତ ଆମେ ଯାଉଛୁ ଆଜି ଗୁଟେ ଜାଗାନିକେ ମନ୍ଦିର। ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ। ଆଜି 4 ନମ୍ବର ସୋମବାର, ଆମେ କେନ୍କି ଯାଉଛୁ ଯେ ଦେଖାନି। ତାରିଣୀ ମନ୍ଦିର। ତ୍ରିବେଣୀ ସଙ୍ଗମ। କେନୁ ତିନିଟା ନଦୀର ମିଲନ ଥିବା ଯେ ହେନ ହେଇଯିବା। ବେଦବ୍ୟାସ ନୁହେଁ। ଏଟା କେଁ ବେଦବ୍ୟାସ କେ କହେସନ୍ କେଁ? ବ୍ରାହ୍ମଣୀ। ହେ ବେଦବ୍ୟାସ ଚାବି ଦେଇଥିଲେ ଦୁଇଥର ଶୁନା ଗୋ। ସେ ପଟେଲ ଘର ସାଙ୍ଗେ, ଗୋପୀ ଘର ସାଙ୍ଗେ। ଆଗ ସ୍ଥଳେ ରିକୁର ବାଲ କାଟିଲୁ ବୋଲେ ଯାଇଥିଲୁ। ରାସ୍ତାରେ ଗଲାବେଲେ ତ ବାଟେ ବହୁତ ମନ୍ଦିର ମାନେ ପଡୁଥିଲା, ଛୋଟ ବଡ ମିଶିକରି। ବାକି ଆମେ ଯେନ୍ ଜାଗା ନିକେ ଯିବାର ଥିଲା, ସେଟା ତ ଥିଲା ଆଗକେ। ଆଉ ଇଟା ଥିଲା ଆମର୍ ଗାଁର ରାସ୍ତା, ମାନେ ଆମର୍ ଗାଁକେ ଯିବାର ରାସ୍ତା। ତ ଆମେ ଆସ୍ଲା ବେଲେ ଭାବୁଛୁଁ ଢୁକମୁ ବୋଲିକରି, ଆଉ ଯାଉଛୁଁ, ଲେଟ୍ ହେବା କେନ୍ତା ହେବା ଯେ ଦେଖିକରି ଯିମୁ। ଦେଖ, ସାଇଡ୍ରେ ଛୋଟ ଛୋଟ ମନ୍ଦିର ମାନେ ଫିର୍ ଅଛେ। ଇ ସାଇଡ୍ରୁ ବି ସାୟଦ୍ ଯାଏସନ୍ ଆମର୍ ଗାଁକେ। ଆଉ ଏନ୍ତା ମନ୍ଦିର ମାନେ ଛୋଟ ଛୋଟଟା ମାନେ ଲାଗିଛେ ସବୁଆଡେ। ଆଉ ଯାଇ ଦେଖବ ତ କେତେ ଲୋକଟେ ଖାଲି ମାନେ ପଲେଇ ଆସିଲେନ ପୂଜା କରି କରି ବହୁତ ଲୋକ, କାଏଁ କି ସୋମବାର ଦିନେ ଏତେ ବେଲ୍ ତକ୍ ତ କେହି ବି ନାଇଁ ଅଟକିଥିସନ୍। ଆଉ ଆମେ 10 ବଜେ ଘରୁ ବାହାରିଛୁଁ, ମାନେ 10 ବଜକେ ବାହାରିଛୁଁ କହିଲେ ଚଲେ। ତାର୍ ପରେ ମାନେ ଗାଡ଼ି ନ ବସିକରି ଆସୁନ୍ ଆସୁନ୍ 10 ବଜେନୁ ବେଶୀ ହେଇଯାଇଥିବାନ। ତ ଆଗକେ ଦେଖୁଥିବେ, ଆମେ ଇଟା ରାଉରକେଲା ସାଇଡ୍ ଯାଉଛୁଁ। ତ ବିଜୁ ଏକ୍ସପ୍ରେସ ୱେ ବୋଲି ଲେଖା ହେଇଛେ ଏଠାନୁ। ତ ଆମେ ଇଟା ଆଗକେ ଯାଉଛୁଁ। ତାର୍ ପରେ ଆଗକେ ଦେଖବାର୍ କେ ମିଲୁଛେ ଇଟା ଗୁଟେ ଫ୍ୟାକ୍ଟ୍ରି, ଯେନ୍ ଡାଲମିଆ ସିମେଣ୍ଟ ଫ୍ୟାକ୍ଟ୍ରି ନାଇଁ କେଁ, ଯେନ୍ ହେଇ ଫ୍ୟାକ୍ଟ୍ରିଟା ଇଟା ସାଇଡ୍ରେ ଅଛେ। ଆଉ ତାର୍ ପରେ ଫେର୍ ଗଲୁ ଆମେ ଆଗକେ। ତ ମୁଇଁ ପହେଲା ରାସ୍ତାଟା ଦେଖେଇ ଦଉଛେଁ। ଆଉ ରାସ୍ତାରେ ଯେନ୍ ଗାଁ ମାନେ ପଡ଼ିଛେ, ମୁଇଁ ଟିକେ ଟିକେ ଏଇଟା ଭିଡିଓ ମାନେ ଦେଇ ଦେଇଛେଁ, କେନ୍ କେନ୍ ବାଟେ ଆମେ ଯାଉଛୁଁ ଯେ। ଛୋଟ ମନ୍ଦିରଟେ ବନୁଛେ ଏଇଟା ସାଇଡ୍ରେ, ବ୍ରିଜ ଉପରୁ ଆସିଲା ପରେ ସେନୁ ଦେଖଲୁ। ଆମେ ତ ଇଟା ଫାର୍ଷ୍ଟ ଟାଇମ୍ ଯାଉଛୁଁ, କାହେଲେ କି ମୁଇଁ ଇ ସାଇଡ୍ ତ କେଭେ ନାଇଁ ଦେଖିଥି। ମାନେ ଆଇଥିଲୁ ଥରେ ଯେ, ମାନେ ଯେନ୍ ମନ୍ଦିର ଯାଉଛୁଁ, ହେ ମନ୍ଦିର ମୁଇଁ କେଭେ ନି ଯାଇଥାଇ, ତ ଇଟା ଫାର୍ଷ୍ଟ ଟାଇମ୍ ଏ। ଆଉ ସାଙ୍ଗେ ଯାଉଛନ୍ ନାନୀ ଘରେ, ମାନେ ଆମର୍ ପାଖର୍ ଘର ନାନୀ ଦୁଇ ଜଣ ଯାଉଛନ୍। ତ ଆମେ ଇଟା ଗେଟ୍ ନୁ ଏଣ୍ଟ୍ରି କରି ସାରିଦେଲୁ ନ। ସେ ଖାଲି ଯିବେ ନା? ଏଖାନେ 11 ବାଜେ, 11 କାଣା, 12 ବାଜିଲାନି। 12 ବାଜିଲାନି। ହଁ, ଖାଲି ଆଇନି, ଖାଲି ହେଇଥିବେ। କେନ୍ଟା? ହଁ। ତ ଫାର୍ଷ୍ଟ ଆଇଛୁଁ ଇଟା ଆମେ ବେଦବ୍ୟାସ ମନ୍ଦିର, ତାରପରେ ଆଉ ବି ମନ୍ଦିର ମାନେ ଯିବାର ଅଛେ। ତ ମୁଇଁ ସବୁ ପାର୍ଟ ବାଇ ପାର୍ଟ କରି କରି ଭିଡିଓ ମାନେ ଦେମି। ତ ଫାର୍ଷ୍ଟ ଭିଡିଓ ଇଟା ଯେନ୍ ହଉଛେ, ଇଟା ବେଦବ୍ୟାସର ମନ୍ଦିର। ତ ଇଟା ବେଦବ୍ୟାସ ଯେନ୍ ଆଇଛୁଁ କିନି, ମାନେ ଭିଡ ଆଉ ବହୁତ ହେସନ୍ ପରେ। ବେଲେ ଏତେ ବେଲକେ ଆମେ 12 ବଜେ ଆଡ଼କେ ପହଞ୍ଚିଛୁଁ, ତ ଭିଡ ହେତେ ନାଇଁନ। ତ ଚାଲୁନ୍ ଦେଖମା ଆଗକେ। ଆଉ ଆଗକେ ମୁଇଁ ନେଇକରି ପୁରା ସବୁ ଦେଖାମି। ବାକି କିନି ହେନ ଭଏସ ଅଲଗାଟା ମାନେ ଥିବା, ତ ମୁଇଁ ଭଏସ ଓଭର ଦିଏନି। ଆପଣ ମାନେ ଦେଖିବେ, ଭିତରକେ ପୁରା ଟୋଟାଲ ନେଇକରି ଜାଣା ଜାଣା ସବୁ ଅଛେ, ମୁଇଁ ଯେତେ ଦେଖିଲି ସେତକି ଜିନିଷ ମୁଇଁ ଆପଣ ମାନକେ ଦେଖାମି। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଏଛିନି ଆମେ ଆଇଛୁଁ ଦୀପ ନେବାର ଲାଗି ଇଟା। ଆଉ ମନ୍ଦିର ଅଛେ ଇ ସାଇଡ୍। ଆଉ ଜଲଦି ପହଞ୍ଚିବ। ତ ଫାଇନାଲି ଲାଇନରେ ଲାଗିକରି ପହଞ୍ଚିଗଲୁ ଉପରକେ, ଆଉ ମୁଇଁ ପୂଜା କରି ସାରିଦେଲିନ। ତାରପରେ ମୋର୍ ଭାଇ ଦୁଇଟା ବି ଆଇଛନ୍ କିନି, ତ ସେମାନେ ଆଉ ମା ଆଉ ନାନୀ ଘରେ ଏଇଟା ପୂଜା କରୁଛନ୍, ତ ମୁଇଁ ନିନିକେ ଧରିକରି ସାଇଡରେ ଠିଆ ହେଇଛେଁ। ନମ ନମ କହିଦେ ବେଟା। I Hope ଦର୍ଶନ ଟିକେ କରି ପାରିଥିବ, କାଏଁଯେ କି ଏତେ ଭିଡ଼ ଆସେ ଭିତରକେ ଯେ ଏନ୍ତେ ଲାଇନ୍ ଲାଗିକରି ଯିବ, ତ ମୁଇଁ ଭିତରେ ଭିଡିଓ କରି ନାଇଁ ପାରିଲି। ବାକି ବାହାରୁ ଯେତେ ହେଲା ଦେଖିଦେଇଛେଁ। ଆଉ ତାରପରେ ସାଇଡ୍‌ରେ ଏଇଟା ନଦୀ ସାଇଡ୍‌ର ଟିକେ ଭ୍ୟୁ ଦେଖିଦେଇଛେଁ। ଇ ଜାଗାଟା ହଉଛେ ବେଦବ୍ୟାସର, ବ୍ୟାସଦେବଙ୍କ ଗୁମ୍ଫା, ଯେନ୍ ଜାଗାରେ ବସିକରିକି ସେ ମହାଭାରତର ରଚନା କରିଥିଲେ। ତ ଇଟା ହଉଛେ ସେ ପବିତ୍ର ଜାଗାଟା, ଦର୍ଶନ କରି ନେଇ ଯାଉନ୍ ଇ ଜାଗାଟା। ଇ ସାଇଡ୍‌ରୁ ଗୁଟେ ନଦୀ ଆଇଛେ, ଇ ସାଇଡ୍‌ରୁ ଗୁଟେ ନଦୀ ଆଇଛେ, ଇ ସାଇଡ୍‌କେ ଯାଇଛେ। ଇ ଜାଗାରେ ମୋର୍ ବେଟାକେ ତାର୍ ଗୁଟେ ସାଙ୍ଗ ମିଲି ଯାଇଛନ୍, ତ ସେ ତାକର୍ ସାଙ୍ଗେ ଠିଆ ହେଇଛେ। ବଟ୍ କିନି ସେମାନେ ଛତିଶଗଡ଼ରୁ ଆଇଥିଲେ, ତ ଆମର୍ ଭାଷା ବୁଝି ହିଁ ନି ପାରୁଥିଲେ। ଇଟା ଯେନ୍ ସବୁଥିରୁ ଉପରେ ଯେନ୍ ମନ୍ଦିରଟେ ଅଛେ, ହେ ଜାଗା ନିକେ ଆସିଥିଲୁ। ଗୋଟେ ସାଇଡ୍ ରାଧା କୃଷ୍ଣ ଅଛନ୍, ଆଉ ଗୋଟେ ସାଇଡ୍ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ସେମାନେ ଅଛନ୍। ତ ଇ ଜାଗାରେ, ତାରପରେ ଏଇଠାନକେ ଭାଇ ଆଉ ମୁଇଁ ଆଇଥିଲୁ। ଫାଇନାଲି ଆମେ ଉପରର ସବୁ ଜିନିଷ ଦେଖି ସାରଲୁ, ସବୁ ଭଗବାନକୁ ଦେଖି ସାରଲୁ। ଏଛିନି ଆମେ ଯାଉଛୁ ତଲକି, ଆଉ ତଲେ ଅଛି ମୋର୍ ବେଟା ସବକୁ ଧରିକିରି, ମାନେ ଭାଇ ଘରେ ସଭି ତଲେ ଅଛନ୍। ତ ଆମେ ଏଇଟା ଯାଉଛୁ ତଲକି। ତ ଇଟା ହଉଛେ ପାହାଡ଼ର ଆରେ ସାଇଡ୍, ଯେନ୍ ରାସ୍ତା ଦେଇକରି କି ଆମେ ଇଟା ଆସିଥିଲୁ ଇ ସାଇଡ୍ ନୁ, ହେଠୁ ଯାଇକରି ଉପରକେ ଚଢ଼ବାର୍ ଲାଗି ଆସିଥିଲୁ। ଏଇଟା ଆମେ ପୁରା ଉପରକେ ଆସିଛୁଁ। ବାପା ଯେତେବେଲେ କାମ୍ କରୁଥିଲେ, ଇନ ରାଉରକେଲାନୁ କାମ୍ କରୁଥିଲେ ବେଲେ ତାଙ୍କର ଜଣେ ଚିହ୍ନା ପରିଚୟ ଲୋକ୍ ଇନ ଅଛନ୍, ତ ସେ ଭଞ୍ଜା ଭାଞ୍ଜି କହୁଥିଲେ, ମୁଇଁ ନାଇଁ ଜାନି କିଏ ଆନଜି, ବାକି ବାପା ତ ଭଞ୍ଜା ଭାଞ୍ଜି କହୁଥିଲେ। ତ ତାକର୍ ଘରକେ ଆମେ ତାରପରେ ବୁଲି ଆସଲୁ। ଆଉ ତାକର୍ ଗେଷ୍ଟ ରୁମ୍ ଏତେ ସୁନ୍ଦର ଅଛେ ଯେ ମୁଇଁ ଭିଡିଓଟେ ନାଇଁ ବନେଇକରି ରହି ନାଇଁ ପାରଲି। ବହୁତ ହି ବଢ଼ିଆ ଅଛେ ତାକର୍ ଗେଷ୍ଟ ରୁମ୍। ତ ମତେ ତ ବହୁତ ହି ବଢ଼ିଆ ଲାଗଲା। ତ ମୁଇଁ ଭାବଲି କି ଟିକେ ବାଗିର୍ ଭିଡିଓ କରିକିରି ଦେଖେଇ ଦେସି ବୋଲିକିରି। ବହୁତ ହି ସୁନ୍ଦର ଥିଲା ତାକର୍ ଗେଷ୍ଟ ରୁମ୍। ଆଉ ତ ଆମେ ଇନ ଟିକେ ବସଲୁ, ରେଷ୍ଟ କଲୁ, ଆଉ ତାରପରେ ଗଲୁ। ତ କେନ୍ତା ଭ୍ୟୁ ଅଛେ ବାହାରର ମୁଇଁ ଦେଖାମି, ଚାଲୁନ୍। ବହୁତ ହି ସୁନ୍ଦର ଅଛେ, ଆପଣମାନେ ବି ଦେଖୁନ୍ କେତେ ସୁନ୍ଦର ତାଙ୍କର ଗେଷ୍ଟ ରୁମଟା ଅଛେ। ଖାଲି କେତେ ସୁନ୍ଦର ଆଉ କେତେ ବଢ଼ିଆ ଦିଶୁଛେ ଯେ। ବାଏ ବାଏ କରିଦେ। ବାଏ ବାଏ। ବାଏ ବାଏ କର। ତ ଆମେ ଯାର୍ ଘରକେ ଆସିଥିଲୁ ସେଟା ହଉଛନ୍ ଇମାନେ। ତ ଆମେ ତାକର୍ ଘରେ ଆସିଥିଲୁ, ତ ବହୁତ ହି ବଢ଼ିଆ ଲାଗଲା ଇନକେ ଆସିକିରି। ସମସ୍ତେ ବହୁତ ହି ବଢ଼ିଆ ବଢ଼ିଆ କଥା ଲାଗଲେ, କଥାବାର୍ତ୍ତା ସମସ୍ତେ ବଢ଼ିଆ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଥିଲା, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଆଉ ଆଜିର ଭିଡିଓଟା ଏତ୍କିରେ ଏଣ୍ଡ କରୁଛେଁ। ଭିଡିଓ ଭଲ ଲାଗିଥିଲା କି ନାଇଁ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ତ ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।